ସମ୍ବଲପୁରିଆ ସେସନ୍ 1 ଯେନ୍ କରୁଛନ୍, ମୁଇଁ ମା ସମଲେଇ ଠାନେ ବିନତି କରୁଛେଁ, ତାକର୍ ଇ ଚ୍ୟାନେଲଟା ବହୁତ ଆଗକେ ଯାଉ। ମୁଇଁ ଏତ୍କି ଖାଲି ଆଶିଷ ତାକର୍ନୁ ମଗେଇ ପାରୁଛେଁ। ମୁଇଁ ଆଜ୍ଞାମାନେ କହିଛନ୍ କିଛି ହସାବାର୍ ଲାଗି, ପହେଲା ମୁଇଁ, ଆପଣମାନେ ଧ୍ୟାନ ଦେଇକି ସମସ୍ତେ ଶୁନୁନ୍। ଜୁହାର ଜୁହାର ସରସ୍ୱତୀ ମାଗୋ, ଜୁହାର ତୁମର ପାଦେ, ତୁଲା ଭି ଲଗି କେସେ ତୁମର ଆଶୀର୍ବାଦେ, ତୁମର ବହୁତ ଛୁଟା କୃପା ଚାଲସି ଟୋରୁ ଟୋରୁ, ଆର୍ ତୁମର ଦୟାଥି କଣା ହିଲ ଲେଖ୍ସି ଚୋରୁ ଚୋରୁ। ବିଦ୍ୟା ଦାୟିନୀ ବୀଣାପାଣି, ହଂସ ବାହନ ଯାହାର, କିଛି ଦେଇ ନାଇଁ ପାରେ ମାଗୋ, ଖାଲି କରୁଛେଁ ଜୁହାର, ଖାଲି କରୁଛେଁ ଜୁହାର। ବାକି ପଡ଼ବା, ଯଦି ଖରାପ କହିଲି, ଇ ଶଲା କିଏ ଡାକିଦେଲା ବୋ? ହେଥିଲାଗି ଆମେ ଦୁହି ଭିତରେ ଶଲା ଶୁଣସୁଁ ଆଜ୍ଞା, ଆମେ ସବୁ ସହି ପାରସୁଁ। ଏକମାତ୍ର ଗୁଟେ କଳାକାର ହଉଛେ କବି, ଯେ କି ସବୁ ସହି ପାରସି। ଖରା, ବର୍ଷା, ଶୀତ, କାକର, ନିନ୍ଦା, ଅପମାନ, ଗାଲି ସବୁ ସହେସି। ତାର ଘରେ ବି କବାର କମ ସବୁ ସହେସି, ସବୁ ଭୁଲି ଯାସି ଯେତେବେଲେ ଆପଣମାନଙ୍କର ଗୁଟେ ଗର୍ଜି ଯାସି ଗୋଟେ ତାଲି। ମାନେ ଅଛି ଆଜ୍ଞାମାନେ। ଆଉ ଏଇ ବର୍ଷ ଗୁଟେ 2024ରେ ଗୁଟେ ସୁଯୋଗଟେ ଆସୁଛେ। ଆଉ ମତେ କହି ସାରିଲେନ, ଆମର ଭାରତର ବିଭିନ୍ନ ଜାଗାକେ ତ ନେବାର୍ ଲାଗି କହି ସାରିଲେନ, ତାର ବାହାରେ ବିଦେଶ ନିକେ ନେବାର୍ ଲାଗି ବି ମନ୍ତବ୍ୟ ଦେଇ ସାରିଲେନ। ବହୁତ ଖୁସି କଥା। ଆପଣମାନଙ୍କର ଆଶୀର୍ବାଦ ଥାଉ। ଆମର ସମ୍ବଲପୁରୀ ଭାଷା ଯଦି ପୂର୍ବାଞ୍ଚଲ ବାଲେ ଶୁଣୁଛନ୍, ଆମର ରାଜ୍ୟର ବିଭିନ୍ନ ଲୋକମାନେ ଶୁଣି ପାରୁଛନ୍ ତଥା ବିଦେଶରୁ ବି ଶୁଣି ପାରୁଛନ୍ ବୋଲେ ଗୋଟେ ଗର୍ବ ଓ ଗୌରବର କଥା ହେ। ଯେନ୍ ଭାଷାକେ ଆଗୁ ସ୍ୱୀକୃତି ନାଇଁ ଦଉଥିଲେ, ହିନମନିଆ ଭାଷାଟେ ବୋଲି କହୁଥିଲେ, ସେ ଭାଷା ଆପଣମାନେ ବୁଝିପାରୁଛନ୍ କେତେ ପଦ୍ମଶ୍ରୀ, କେତେ କାଁ କାଟା ବି ପାଇଲାନ, ଆଉର୍ ବି ଆଗକେ କାଁ କାଟା ପାଇବା। ବୋଇଲେ ମତେ କିଛି, ମୁଇଁ ପଛେ ଯେନ୍ଟା ମୋର୍ ଫେଭରାଇଟ୍ କବିତା ହେ, ଲଞ୍ଚ ପରେ ମୁଇଁ ଭୁଲଟାକେ କ୍ଷମା କରବ, ଝଡ଼ାକ ଝଡ଼ାକ କରିଦଉଥିବ କହି, ଭୁଲଟାକେ କ୍ଷମା କରବ, ଝଡ଼ାକ ଝଡ଼ାକ କରିଦଉଥିବ କହି। ଜୟ ମା ସରସ୍ୱତୀ। बोलो ସମଲେଶ୍ୱରୀ ଦେବୀ କି। ଜମିନ ଉପରେ ବସିଥିବା ଜମିଦାର ଆଜ୍ଞାମାନକୁ ମୋର ଜୁହାର, ଚେୟାର ଉପରେ ବସିଥିବା ଚେୟାରମ୍ୟାନ ଆଜ୍ଞାମାନକୁ ମୋର ଜୁହାର, ଠିଆ ହେଇକରି ଦେଖୁଥିବା ଠିକାଦାର ଆଜ୍ଞାମାନକୁ ମୋର ଜୁହାର, ପଟି ଉପରେ ପିଢା ଉପରେ ବସିକରି ଦେଖୁଥିବା ପଟୁଆରୀ ଆଜ୍ଞାମାନକୁ ମୋର ଜୁହାର, ଆଲ ମାଲ ଯଦି ଛୁଆକେ କିଏ ପାଇ କରି କରି ଦେଖୁଥିବା ସେ ପାଇଲଟ ଆଜ୍ଞାମାନକୁ ମୋର ଜୁହାର। ଆର୍ ଇ ଶଲା କେଁଟା ବଲବା ବୋଲି ଯେ ଭାବୁଥିବା, ହେ କେରକେଟି ଆଜ୍ଞାମାନକୁ ବି ମୋର ଜୁହାର। ଆଉ ସବା ଶେଷେ ଛୋଟ ଛୋଟ କୁନି କୁନି ଛୁଆମାନେ ଅଛନ୍, ମୁଇଁ ବି ଗୁଟେ ଗୁରୁଜୀଟିଏ, ନା ପଢ଼ାଲେ ହେଲେ କେଁ ହେବା? ଦଉଛେ ଆଶୀର୍ବାଦ, ଭଲ୍ ପାଠ ପଢ଼, ମା ବାପର ନାଁ, ଗାଁ ନାଁ ତଥା ଦେଶର ନାଁକେ ରୋଶନ କର। बोलो सरस्वती माता की। ଇନେ ଯେନ୍ ଶବ୍ଦଟେ କହିଲେ ଶଲା, ଇ ଶଲା କେଁଟା ବଲବା ମୁଇଁ ଯେନ୍ କହିଲି ଯା, ଇଟା ସତ୍ କଥା ଆଜ୍ଞାମାନେ, ଯେ ଆମେ ଯଦି ଭଲ୍ କହିଲୁ ବୋଇଲେ ବି ଶଲା ଶବ୍ଦ ଶୁନସୁଁ, ଆର୍